ହ୍ୟାଲୋ ସମ୍ବଲପୁର, ଜୟ ମା ସମଲେଶ୍ୱରୀ, ଜୁହାର। ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ତ ଏଇଟା ସକାଲୁ ଉଠ୍ସୁଁ, ଯାଏସୁଁ ସକାଲୁ ବୁଲି, ଗାଡ଼ିଥି ବସିଥିସି, ଥଣ୍ଡା ବାଜୁଥିସି ସକାଲୁ। ତାପରେ ପଲେଇ ଆଏସୁଁ ଇନକେ ମୋର୍ ମାମୁଁ ଘରକେ। ଦେଖସୁଁ ଗାଡ଼ି ସର୍ଭିସିଂ ହଉଥିସି। ଗାଡ଼ି ବି ନୂଆ ବାଇକ୍ ଟେ ଆସିଥିଲା। ତ ମୁଇଁ ଯାଏସି ମୋର୍ ବଡ଼ ମାମୁଁ ନିକେ। ବଡ଼ ମାମୁଁ ନିକେ ଯାଏସି, ସିଢ଼ି ଚଢ଼ି ଚଢ଼ି ଯାଏସି। ତାପରେ ସେମାନେ ଶୁଇଥିସନ୍ ଲେଖା ଲାଗୁଥିସି କି କାଣା ବୁଲାବୁଲି କରୁଥିସନ୍। ଭିତରକେ ଢୁକସି ବେଲେ ଇନୁ ଦେଖି ପକାସି ତାଙ୍କୁ, ହସିଦେସନ୍। ଛୁଆ ଗୁଟେ ବି ଥିସି। ଇନୁ ଦେଖୁଥିବ ଗୁଟେ ଗଜନୀ ଥିସି। ବାଲ୍ ପୁରା ବଢ଼ି ଯାଇଛେ ଗଜନୀର। ଖତରନାକ ଦିଶୁଥିସି ଗଜନୀ। ତାପରେ ଇଟା ମୁଇଁ ବସ୍ସି, ତାପରେ ଇନୁ ଟିଭି ଦେଖୁଥିସି, ଲୋକ୍ ଥିସନ୍ ତ ଏମାନେ ବଡ଼ ମାମୁଁ ଘରେ। ତାପରେ ଇଟା ସକାଲୁ ଘର୍ ପଲାସି, ଆମର୍ ଘରକେ ଯାଏସି। ତାପରେ ଇନୁ ଘରକେ ପଲେଇ ଆଏସି। ଆଜିର ଲାଗି ଏତ୍କି, କାଲି ନେକ୍ସଟ ବ୍ଲଗ୍‌ରେ।